ଏନ୍ତା କରିଦିଅ ଟିକେ। ତ ହ୍ୟାଲୋ ଭାଇମାନେ, ମୁଇଁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଏମ୍ ବ୍ଲଗ୍‌କେ। ତ ଆଜି ଆମେ ଗାଧି ଯିମା କେନାଲ୍‌କେ। ତ ବହୁତ ଦିନ ହେଲାନ ଆମେ କେନାଲ୍‌କେ ଗାଧି ନା ଯିବାର୍। ବେଲେ ଆଜି ଭଞ୍ଜା ବି ଅଛନ୍, ତ ଆଜି କେନାଲ୍‌କେ ଗାଧି ଯିମା ଆଉ କେନାଲ୍ ଫୁଲ୍ ଏନ୍ଜୟ କର୍ମା। ଆପଣମାନଙ୍କୁ ବି ଦେଖାମା ସବୁ ଜିନିଷ୍ କେନ୍ତା ଆମେ ଗାଧସୁଁ ଯେ। ଆଉ ଟାଇମ୍ ୱେଷ୍ଟ ନାଇଁ କରି କରି ଆମେ ଭିଡ଼ିଓକେ ଷ୍ଟାର୍ଟ କରିନେମା ଜଲ୍ଦି। ଚାଲ। ତ ଯେନ୍ତା କି ଭାଇମାନେ, ଭଞ୍ଜାର ଇଚ୍ଛାରେ ଆଜି ଆମେ ଇଟା କେନାଲ୍ ଗାଧି ବାହାରିଛୁଁ। ତ ବାହାରକେ ତ ଘରୁ ବାହାରି ଗଲୁନ। କେନାଲ୍‌କେ ଗାଧି ଯିମା ଆଜି। ଏଇଟା ଗାମଛା ଏଇଟା ମୁଇଁ ଧରଲିନ, ବାଟେ ସାବୁନ ଘିନମା। ଭଞ୍ଜା ଆଜି ତାକର୍ ପହଁରା ଦେଖାବେ ମତେ, କେନ୍ତା ପହଁରି ଜାନସନ୍ ଯେ। ଆର୍ ମୁଇଁ ସତ୍ କହେମି ଭାଇମାନେ, ମତେ ପହଁରି ନା ଆସେ ଟୋଟାଲ୍ ବିଲକୁଲ ବି। ତ ଆମ ଗାଡ଼ିରେ ଇଟା ବସି ସାରଲାନ। ଆରୁ ଇଟା କେନାଲ୍ ଆଡ଼େ ଯାଉଛୁ ଗାଧି। ବହୁତ ଦିନ ପରେ ଇଟା ଆଇଛନ୍ ଭଞ୍ଜା ତ। ଆଜି ମତେ ପହଁରା ବି ଶିଖାବେ ବୋଲେ ଏକ୍ସାଇଟେଡ୍ ଲାଗୁଛେ ମତେ। କେନ୍ତା ଶିଖମି କି ଆଜି। ଆରେ ଆଡ଼ୁ ନା ଇଏ ଯୋଉଟା। ଆରେ, ଆରୁ କେନାଲ୍ ରାସ୍ତା ବି ସବୁ ଦେଖାମା। ହଁ, ଆରେ ଆଡ଼ୁ ନା ଏଇଟା। ଭିଡ଼ିଓରେ ସବୁ ବନିଥାଉନ୍ ଆରୁ ଆମର ଭିଡ଼ିଓକେ ଦେଖୁଥାଉନ୍। ଭଲ୍ ଲାଗଲା ଭିଡ଼ିଓକେ ଲାଇକ୍ କରୁନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଆର୍ ତ ଭାଇମାନେ, ଆମେ ଯେନ୍ତା କି କେନାଲ୍ ପାଖ ପାଖ ଏଇଟା ପହଞ୍ଚି ସାରିଲୁନ। ଭଞ୍ଜା ତାକର୍ ଆଜି ବହୁତ ସବୁ ଦେଖେଇଦେବେ, ଆଜି ଯେତିକି ଗାଧବାର ଜିନିଷ ସବୁ ଆଜି ଦେଖାବେ। ଆମେ ବି ଏନ୍ଜୟ କର୍ମା ପାନି ଭିତରେ, ଆର୍ ଆପଣମାନେ ବି ଭିଡ଼ିଓ ଦେଖିକି ଏନ୍ଜୟ କରୁନ୍। ପ୍ଲିଜ୍ ୟାର, ଭିଡ଼ିଓ ଭଲ୍ ଲାଗଲା ଲାଇକ୍ କରୁନ୍, ଲାଇକ୍ କରୁନ୍ ଟିକେ। ଫାଇନାଲି ଗାଇସ୍, ଦେଖ କେନାଲ୍ ପହଞ୍ଚି ସାରିଲୁନ। ଦେଖ ଆଗଳର ଭ୍ୟୁ କେନାଲର, ଆମର ରିଜର୍ଭ ପୁଲିସ କେନାଲ ଇଟା। ସେ ରାସ୍ତାରେ ମୋର୍ କଲେଜ ଯାଏସି, କଲେଜ ଯେ ସେ ରାସ୍ତାରେ ମୋର୍। ଇଟା ଆମର ମେନ୍ ଘାଟ୍‌କେ ଆମେ ପହଞ୍ଚୁଛୁ, ଇଟା ରାସ୍ତା ନେଇ କରି। ଛୁଆମାନେ ବହୁତଟେ ଅଛନ୍, ଏନ୍ଜୟ କରୁଛନ୍। ଆମେ ବି ଗାଧମାର୍ ବହୁତ ଫୁଲ୍ ଏନ୍ଜୟ। ବାକି ମୁଇଁ ପହଁରି ନାଇଁ ଜାନେ, ହେଥିର୍ ଏନ୍ଜୟ କରି ନା ପାରେ ଆଜ୍। ସାଇଡ୍ ଆଡ଼େ ଅଟକାଲେ ନ ଭଞ୍ଜା। ବୋଲ ତ, ମୁଇଁ କେନୁ ଗାଧମି କାଏଁ ଆଜ୍ ନି? ସାଙ୍ଗେ ଗାଧମା ଯେ, କାଇଁ ଟେନସନ୍ ହଉଛ? ଯେନ୍ତା କି ବଡି ଦେଖି ସାରିଲେ ନ ଭଞ୍ଜା ତାକର୍। ପୁରା ସିକ୍ସ ପ୍ୟାକ୍ ଆପ୍। ଟିକେ ଡବଲ୍ ବାଇସେପ୍ ପୋଜ୍ ଦେଖ ତ। ଏନ୍ତା କରିଦିଅ ଟିକେ। ଭାଇମାନେ, ଏଇଟା ଆମେ କେନାଲ୍‌କେ ଗାଧି ପଲେଇ ଆଇଲୁନ। ଆରୁ କେନାଲ୍ ଗାଧମା, ପାଏନ୍ ବହୁତ ଚିଆଁ କରୁଛେ। ହେଲା, ଇଆଡ଼େ ଡର୍ ଲାଗଲାନ ମତେ, ଗାଧମି କି ନା ଗାଧମି ବୋଲି। ପହଁରା ନା ଆସେ, ବୁଡ଼ି ବୁଡ଼ା ଯିମି ବେଲେ ବଞ୍ଚେଇ ହେବ ମୋର୍ ଭାଇମାନେ ସଭେ। ତ ଯେନ୍ତା କରି ଭାଇମାନେ ଆଜ୍ ଗାଧବେ, ଭାଇର ଏଇଟା ବେଷ୍ଟ ଜମ୍ପ। ଏଇଟା ଆଉ ଗୋଟେ ଭାଇ ଗଲେ। ପୁରା ଫୁଲ୍ ଏନ୍ଜୟ ଚାଲିଛେ ଆଜ୍ ନି ଭାଇମାନଙ୍କର। ଯେନ୍ତା କି ଭାଇମାନେ ମାଛ ବନି ଯାଇଛନ୍ ଆଜ୍ ନି। କହିଦେ ସବସ୍କ୍ରାଇବ୍ କରବ, ଲାଇକ୍ କରବ ଭିଡ଼ିଓକେ ବୋଲି। ସବସ୍କ୍ରାଇବ୍ କରିଦେ ଭାଇ, ସବସ୍କ୍ରାଇବ୍ ଅର୍ ଲାଇକ୍ କରିଦେ ଭାଇ। ଦେଖି ଭାଇମାନେ କହିଦେଲେ ନା। ମାନେ ରୋନାଲ୍ଡୋ କା? ରୋନାଲ୍ଡୋ। ଚଲୋ, ଚଲୋ, ବେଷ୍ଟ ଜମ୍ପ। ଚଲୋ ହୋ, ଯେ ଭଞ୍ଜା ଆମର ଦେଖାବେ ଡାଇଭ୍ ମାନେ। ଭଞ୍ଜା ଆମର ଆଜିନ୍ ତାକର୍ ଫେମସ୍ ଡାଇଭ୍ କି କ୍ରିସ୍ ଥ୍ରୀ ପୋଜ୍ ଦେଖାବେ ଆଜ୍ ନି। ବହୁତ ଖୁସ୍ ଅଛନ୍, ଏକ୍ସାଇଟେଡ୍ ଲାଗୁଛେ। ବୋଲେ ଭଞ୍ଜା, ଚାଲ। ଯେନ୍ତା କି ଭଞ୍ଜା ପାଏନ୍ ଭିତରେ ହଜି ଗଲେନ। ଦିଶୁଛନ୍ ସବକୁ। ବେଲେ ଭାଇମାନେ କହିଦିଅ, ଭିଡ଼ିଓ କେ ଲାଇକ୍ ସବୁ କହିଦିଅ ଟିକେ। वीडियो को लाइक कर देना, सब्सक्राइब कर देना। ହଁ। ଆମର ଭଞ୍ଜାର ଭଞ୍ଜା, ଚଲ ୟାର। ଥଣ୍ଡା ଲାଗୁଛେ ମାନେ ୟାର, ମୁଇଁ ନାଇଁ ଗାଧେ ନା। ଚଲ, ହାଡ଼କେ ଟିକେ ଚଲ। ହାଡ଼କେ ଚଲ। ହଁ, ଚଲ, କୁଦୋ। ଭଲସେ ନେଇ ଯା। ଏ, ହାଡ଼କେ ନା ଯା। ଇଆଡ଼କେ ଆବୋ। ଇଆଡ଼କେ ଆବୋ। ମାମୁ, ହାଇଟେ କରିନେ, ହାଇଟେ କରିନେ। ଦେଖ, ପାନି ବହୁତ ଥଣ୍ଡା ଲାଗୁଛେ। ଏନ୍ତା କି ଭାଇ, ମୁଇଁ ବି ପାଏନ୍ରେ ଡେଗି ସାରିଲିନ। ଆରୁ ଆମର ଆଜି ରିତିକ ଭାଇ ସାଙ୍ଗେ ବି ଭେଟ୍ ହେଇଯାଇଛେ ବହୁତ ଦିନ ପରେ। ଭାଇ, କାଁ କରୁଛ ତୁମେ ଏଟା? ପାଏନ୍ ଭିତରେ ଦେ। ଭାଇ, କହିଦେବ ଟିକେ ଚ୍ୟାନେଲ୍ କେ ସବସ୍କ୍ରାଇବ୍, ଭିଡ଼ିଓ କେ ଲାଇକ୍ କରବେ ବୋଲି। ଲାଇକ୍ କର। ଯେନ୍ତା କି ରିତିକ ଭାଇ ବି କହିଦେଲେ ନା ଆମର ଭିଡ଼ିଓ କେ ଲାଇକ୍ କର ବୋଲି। ଆର୍ ଭଞ୍ଜା ବି ତାକର ପେଟ୍ କେ କାଁ କାଁ କରୁଛନ୍, ଛାଡ଼। ଆହୁରି ମଜା କର, ସାବୁନ ମାଖବାର ଅଛେ ତାହେଲେ ଆଜି ନି, ସବୁ ଦେଖାମା। ଘରକେ ଯିବାର ତକ୍ ଦେଖାମା ଆଜି। ଭିଡ଼ିଓରେ ବନି ରହୁନ୍ ସଭେ, ଭଲ୍ ଲାଗ୍ବା। ଲାଇଫବୟ, ଦେଖୁନ୍, ଲାଇଫବୟ ସାବୁନ ମାଖୁଛନ୍। ପାନି ଏନ୍ଜୟ, ଆମେ ଗୁଟା ବି ନା ପାଇଲୁ। ସାବୁନ ମାଖୁଛନ୍ ଇଆଡ଼େ, ଯେନ୍ତା ଆମର। ପୁରା ଦିନ ସାରା ସବୁଆଡ଼େ ସାବୁନ ମାଖିଲେ ନା। ଭଞ୍ଜା ପୁରା ସିଧା ଥରଥରି ଗଲେ ନା। तो जैसे कि देख रहे हैं, पानी ज़्यादा ठंडा है। मेरे मामा की हालत बहुत खराब है। लाइक करो। ଫାଇନାଲି ଭାଇମାନେ, ଆମେ ଗାଧି ସାରିଲୁନ। ଶୀତ କରୁଛି। ଭିଡ଼ିଓ କେ ପ୍ଲିଜ୍ ଲାଇକ୍ କର, ଚ୍ୟାନେଲ୍ ସବସ୍କ୍ରାଇବ୍ କର। ଆର୍ କିଛି ବି ନା ପାରେ, ବହୁତ ଶୀତ କଲାନ, ସାର୍ଟ ପେଣ୍ଟ ବି ନେଇ ଯାଉଛେ। ବାય ବାୟ।